ବରଗଡ଼ ଜିଲ୍ଲା ଭଟଲି ବ୍ଲକ ଅନ୍ତପାଲି କଲ୍ଲାଜୁରି ଗାଁ। ଇ ଗାଁକେ ପ୍ରତିବର୍ଷ ହଜାର ହଜାର ସଂଖ୍ୟାରେ ବିଦେଶୀ ପକ୍ଷୀମାନେ ଆସିଥିସନ୍, ବଗ ଆଉ ସାରସ ଜାତୀୟ। ଗାଁରେ ଥିବାର ବଡ଼ ବଡ଼ ଗଛମାନକେ ଏମାନେ ବସା ବାନ୍ଧିଥିସନ୍, ତାଙ୍କର ବଂଶ ବୃଦ୍ଧି କରୁଥିସନ୍। ସବୁ ବର୍ଷ ଅକ୍ଷୟ ତୃତୀୟାନୁ ଚଢ଼େଇମାନେ ଆସବାଟା ଆରମ୍ଭ କରିଥିସନ୍ ଆଉ ଏମାନେ ଦୀପାବଳି ଯାକ ରହିଥିସନ୍। ଗାଁର ବଡ଼ ବଡ଼ ଗଛମାନକେ ଏମାନେ ବସା ବାନ୍ଧିଥିସନ୍। ଛୁଆ ଜନ୍ମ କଲା ପରେ ଛୁଆମାନଙ୍କୁ ଉଡ଼ାବାରଟା ଶିଖେଇଥିସନ୍, ତାଙ୍କର୍ ଲାଗି ଖାଦ୍ୟ ଆଣିଥିସନ୍, ଯେନ୍ଟାକି ଦେଖ୍ବାର୍କେ ବହୁତ ସୁନ୍ଦର ଲାଗିଥିସି। ଇ ଅଞ୍ଚଳର ଜଳବାୟୁଟା ପକ୍ଷୀମାନଙ୍କୁ ଆକୃଷ୍ଟ କରିଥିସି ଇ ଜାଗାକେ ପ୍ରତିବର୍ଷ ଆସବାର୍ ଲାଗି ଓ ବହୁତ ସଂଖ୍ୟାରେ ପରିବେଶବିତ୍ ମାନେ ବି ଆସିକରି ପକ୍ଷୀମାନଙ୍କର ଉପରେ ଗବେଷଣା କରିଥିସନ୍ ଓ ଗାଁ ଲୋକେ ପକ୍ଷୀମାନଙ୍କୁ ସୁରକ୍ଷା ଦେଇଥିସନ୍। ଇ ଗାଁକେ ଆସୁଥିବାର ପକ୍ଷୀମାନଙ୍କର ଭିତରେ ହେଲେ kingfisher, black headed, red raven, purple heron, night heron, ତାର୍ ସାଙ୍ଗେ ଆଉ ବି ବହୁତଟେ ପ୍ରକାରର ପକ୍ଷୀମାନେ ଆସିଥିସନ୍। ବର୍ଷକର 6 ମାସଟେ ଗାଁର ଭିନ୍ନ ଭିନ୍ନ ଗଛମାନକେ ପକ୍ଷୀମାନଙ୍କର ଚିରିର ଚାବର ଲୋକକୁ ବହୁତ ଆକୃଷ୍ଟ କରିଥିସି ବୋଲି କହେସନ୍। ଗାଁର ଲୋକେ ପକ୍ଷୀମାନଙ୍କୁ ସୁରକ୍ଷା ଦେବାର ସାଙ୍ଗେ ସାଙ୍ଗେ ସେମାନଙ୍କର ଯେନ୍ ଗୋଟେ ମଧୁର ସ୍ୱର ଥିସି, ସେଟା ବି ତାଙ୍କୁ ବହୁତ ଭଲ୍ ଲାଗିଥିସି କହୁଛନ୍। ଆଉ ପକ୍ଷୀମାନଙ୍କର ଲାଗି ଏଇଟା ଗୋଟେ ଉପଯୁକ୍ତ ଜଳବାୟୁ ମିଳିଥିସି, ଯେନ୍ଥିର୍ ପ୍ରତିବର୍ଷ ସେଇ ସମାନ ସମୟରେ ଚଢ଼େଇମାନେ ବହୁତ ଦୂର ଦୂରରୁ ଉଡ଼ି କରି ଆସନ୍ ଆଉ ଏଇ ଜାଗାରେ ବସା ବାନ୍ଧସନ୍, ତାଙ୍କ ବଂଶ ବୃଦ୍ଧି କରସନ୍। ଛୁଆ ମାନେ ଉଡ଼ି ପାରିଲା ପରେ ସେମାନେ ଫେର୍ ଥରେ ତାଙ୍କର ଅଞ୍ଚଳକେ ଉଡ଼ି ଯାଏସନ୍। ଆଉ ପରିବେଶବିତ୍, ତାର୍ ସାଙ୍ଗେ ଭିନ୍ନ ଭିନ୍ନ ସ୍କୁଲ କଲେଜର ଷ୍ଟୁଡେଣ୍ଟ ମାନେ ବି ଆସିଥିସନ୍ ପକ୍ଷୀମାନଙ୍କର ଉପରେ ଗବେଷଣା କରବାର୍କେ। ଆଉ ଇନି ଲୋକମାନେ ପକ୍ଷୀମାନଙ୍କୁ ସୁରକ୍ଷା ଦେବାର୍ ଲାଗି ବି ପକ୍ଷୀମାନେ ପ୍ରତିବର୍ଷ ଉଡ଼ି ଆସିଥିସନ୍ ଏତେ ଦୂରକେ।